ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆସିକା ମିଶ୍ର ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଇ ଭିଡିଓ ହଉଛେ ଅକ୍ଟୋବର 28 ତାରିଖରଟା। ଅକ୍ଟୋବର 28 ତାରିଖ ମତେ 6 ମାସ କମ୍ପ୍ଲିଟ୍ ହେଲା, ମାନେ ମୋର୍ ହାଫ୍ ବାର୍ଥଡେ। ସେଥିର୍ଲାଗି ଦେଖୁନ୍ ତା ସଜେଇଛନ୍। ଇଆଡ଼େ କଏନ୍ରେ 6 ଲେଖିଛନ୍, ଆଉ ଏପଟେ ଯେ କପଡ଼ାରେ ଗୁଟେ କେକ୍ ଷ୍ଟାଇଲ୍ରେ ଇଟା ସଜେଇଛନ୍, ମାଇ ହାଫ୍ ବାର୍ଥଡେ ଲେଖିଛନ୍। ତାର ଉପରେ ଗୁଟେ ଫୁଲରେ କ୍ୟାଣ୍ଡେଲ୍ ଷ୍ଟାଇଲ୍ କରିଛନ୍। ଦେଖୁନ୍, ଆପଣମାନେ ବି ଦେଖିଲେ ଜାଣିପାରିବେ। ଆଉ ମଝାରେ ଗିଫ୍ଟ ରଖିଛନ୍, ଯେନେ ଆସିକା ଶୁଇକରି ଫଟୋ ହେବା ବୋଲିକରି। ଆଉ ଦେଖୁନ୍, ମୋର୍ ଚାରି ତରା ଏଟା ଫୁଲମାନେ ଦେଇଛନ୍, ଗୋଲାପ ଫୁଲ ବି ଦେଇଛନ୍। ମତେ ଏଟା ସଜେଇ ଦେଇଛନ୍, ଏନେ ଶୁଏଇଛନ୍, ମୁଇଁ ପୁରା ବହୁତ ଉସତ ହଉଥିସି ଆଉ ଉସତ ଲାଗୁଥିସି। ଦେଖୁନ୍, ମୁଇଁ କେନ୍ତା ଦିଶୁଛେଁ ଯେ, ଭଲ୍ ଦିଶୁଛେଁ ବେଲେ କମେଣ୍ଟ କରବେ। ଆଉ ବହୁତ ଉସତ ଲାଗୁଥିସି ମତେ, ମୁଇଁ ସମକୁ ଘରେ ଦେଖୁଥିସି। ଆଉ ହାଫ୍ ବାର୍ଥଡେରେ ଏଇଟା ମୁଇଁ ଗିଫ୍ଟ ପାଇଛେଁ, ମୁଇଁ ଦୁଇଟା ଗିଫ୍ଟ ପାଇଥିସି। ପହେଲା ଗିଫ୍ଟ କାଣା ଯେ ଦେଖୁନ୍, ଏଇଟା ପହେଲା ଗିଫ୍ଟ ହଉଛେ, ମତେ ଦୁଲିଟେ ମୋର୍ ଆର୍ୟନ ଦାଦା ଗିଫ୍ଟ କରିଛନ୍। ଆଉ ମୋର୍ ଭିଡିଓକେ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଏଣ୍ଡ କମେଣ୍ଟ କରବେ। ଆଉ ଆଗକେ ଏନ୍ତା ନୂଆ ନୂଆ ଭିଡିଓ ଦେଖୁଥିବେ। ଦେଖୁନ୍, ଦୁଲିରେ କେନ୍ତା ସୁବିଧା ଦେଇଛେ ଯେ, ଗୁଟେ ଛୁଆକେ ଦୁଲାବାର୍ ଲାଗି ହେଲେ ତ ଭଲ୍ ସୁବିଧା ଥିଲେ କିରି ଜଣେ ଦୁଲାବେ, ନା ତ କାହିଁ ଏନ୍ତି କରି ଦୁଲାବେ। ଦେଖୁନ୍, ଏଟା ମୋର୍ ମାମୁଁ ପୁରା ଫାଡୁଛନ୍ ଗିଫ୍ଟକେ। ଆଉ କଲର୍ଟା ଭଲ୍ ଲାଗଲା ବେଲେ ଇ କଲର୍ଟା ଏକା ଅର୍ଡର କର୍ମା ବୋଲିକରି କହୁଥିଲେ। ଆଉ ଦେଖୁନ୍, ମୁଇଁ ତ ଦେଖିକରି ପୁରା ଉସତ ହେଇଯାଇଥିସି। ଆର୍ ଗିଫ୍ଟ ବେଲେ ତ ସମକୁ ଉସତ ଲାଗ୍ସି, ଛୁଆ କାଣା ବଡ଼ କାଣା ସମକୁ ଉସତ ଲାଗୁଥିସି। ମୁଇଁ ତ ଯେନ୍ ଉସତ ହଉଥିସି ଯେ କହେଲେ ନି ସରି, କେତେଲେ ଖାଲି ଦେଖିମି ଯେ ବୋଲିକରି କହୁଥିସି। ଆଉ ଜଲ୍ଦି ଜଲ୍ଦି ଫାଡ଼ ଫାଡ଼ ବୋଲୁଥିସି ବେଲେ ମୋର୍ ମାମୁଁ ଏଟା ଫାଡୁଛନ୍। ଆଉ ଏଠାନେ ତମେ ବସବ, ଆଉ ଏଠାନେ ଦୁଲବ ବୋଲିକରି ମତେ କହୁଥିସନ୍ ଯେ ମୁଇଁ ତ ଯେନ୍ ଉସତ ହଉଥିସି ଯେ କହେଲେ ନି ସରିନ। ଦେଖୁନ୍, ବଢ଼ିଆ ସୁବିଧା ଅଛି ପୁରା। ତଲେ ଏଟା ବସିକରି ଛୁଆଙ୍କୁ ଦୁଲାବାରଟା। ଆଉ ବେଲ୍ଟ ବି ଦେଇଛେ, ଛୁଆଙ୍କର ଏଇଟା ଭିଡ଼ି ପାରବ। ସେ ଛୁଆମାନେ ଧରି ବି ପାରବେ, ସବୁ ସୁବିଧା ଦେଇଛେ। ସମକୁ ତ ଭଲ୍ ଲାଗଲା, ଆପଣଙ୍କୁ ବି ଭଲ୍ ଲାଗବା ବୋଲି ଆଶା ଅଛି। ଆଉ ସେକେଣ୍ଡ ଗିଫ୍ଟ କାଣା ଯେ ଦେଖୁନ୍, ଏଟା ମୋର୍ ମାମୁଁ ଘରେ ମତେ ଗିଫ୍ଟ ଦେଇଛନ୍ ଫ୍ରକ୍ଟେ। ଆଉ ପିଙ୍କ କଲର୍ ମତେ ଭଲ୍ ଲାଗ୍ସି, ଆଉ ସମସ୍ତେ କହେସନ୍ ଏଇ ପିଙ୍କ କଲର୍ ଭଲ୍ ମାନସି ବୋଲିକରି, ସେଥିର୍ଲାଗି ମତେ ପିଙ୍କ କଲର୍ ଫ୍ରକ୍ଟେ ଦେଇଛନ୍। ଦେଖୁନ୍, ଭଲ୍ ଲାଗବା ବୋଲି ଆଶା କରୁଛେଁ।